ତ ଏଇଟା ଆମେ ଆମର୍ ବାବୁ ଲାଗି ଅର୍ଡର କରିଛୁଁ, ସବୁ ଇଥୁ ଆସିଛେ। ଏଇଟା ହେଲା ଫ୍ରୁଟ୍ସ, ବାର୍ଡସ୍, ନମ୍ବର, ଭେଜିଟେବଲ୍ସ, ଆନିମଲ୍ସ, ଆଉ ଏଇଟା ହେଲା ଆଲଫାବେଟ୍। ସବୁ ଏଇଟା ଆମର୍ ବାବୁ ପଢ଼ବା। ଦେଖ, ଏଇନେ ଆମର୍ ବାବୁ ଶୁଇଛେ, ଏଇଟା ତାର୍ ବାପା ଦେଖୁଛନ୍। ତ କେନ୍ତା ଆସିଛେ ଦେଖବ ସମସ୍ତେ। ସବୁ ଛୁଆମାନଙ୍କର ଲାଗି ଏଇଟା 1ରୁ 5 ବର୍ଷ ଛୁଆମାନଙ୍କର ଲାଗି ଭଲ୍ ଅଛେ। ସମସ୍ତେ ଅର୍ଡର କରବ, ମୁଇଁ ଲିଙ୍କ ଦେଇନେମି ଡେସ୍କ୍ରିପସନରେ। ଆଉ ଏଇଟା ଦେଖ, ତାଙ୍କର ବାପା ଦେଖୁଛନ୍। ଟିକେ ଦେଖିଦିଅ ଗୋ, କାର୍ଡ ମାନେ ଦେଖିଦିଅ ଇଆଡ଼େ, କାର୍ଡ ମାନେ ଦେଖିଦିଅ। Colour, silver colour, black colour. ଇ ଆଲଫାବେଟ୍ ବାହାର କର। ଏଟା ସବୁ କଲର୍ ମାନେ ଦେଖୁନ୍, ଆଉ ଇ ଆଲଫାବେଟ୍ ବାହାର କର। ଏଇଟା ଛୁଆମାନେ ସହଜରେ ସବୁ ଜିନିଷ୍ ଜାଣି ପାରବେ। ଫାଷ୍ଟ ଦେଖ, ଏଇଟା ଦେଖ, ସବୁ Aରୁ Z ତକ୍ ସବୁ ଅଛେ ଏଇଥୁ। ଛୁଆ ଯେନ୍ତା କି ସହଜରେ ଜାଣି ପାରବା। ବ୍ୟାକ୍ ସାଇଡ୍‌ରେ ଦେଖ, ଆଗ ଗୋଟେ ପିକକ୍ ଅଛେ ଆଉ ପଛ ସାଇଡ୍‌ରେ P ଲେଖା ହେଇଛେ। ଆଗ ସାଇଡ୍, ପଛ ସାଇଡ୍ ସବୁଆଡ଼େ ଲେଖା ହେଇଛେ। K for kite, J for joker, I for ice cream, H for horse. ଆପଣମାନେ ବି ଆପଣଙ୍କର ଛୁଆମାନଙ୍କର ଲାଗି ଅର୍ଡର କରୁନ୍, ଛୁଆମାନେ ଭଲସେ ପାଠ ପଢ଼ବେ। ଦେଖ, ଏଇଟା ଆମର ବାବୁ ଏଇନେ ଶୋଇଛି, ଉଠିଲେ କି ପାଠ ପଢ଼ବା। ଆଉ ଏଇଟା ତାର ବାପା ଏଇନେ ଦେଖୁଛନ୍ ବହି ମାନେ।